ବୁଆ ଗୋ, କୁହା ମାଖନ୍ ଲାଇନ୍ ମାରୁଛେ କହେସି। ହେ ସାଇକେଲର ଚେନ୍ଟା ଖୁଲିଗଲା ଯେ ଅଟକି ଗଲି। ଆଲ୍ ମାଲ୍ ପ୍ୟାଣ୍ଟର ଚେନ୍ ଖୁଲିଥିଲେ ତ କବଡ଼ ହେଇକିରି ପଛେ ଭାଗି ଦେଇତି, କିନ୍ତୁ ଅଟକବାର ଚାନ୍ସ ନି ନ। ଚେନ୍ ତ ହିଟଲା ତ ହିଟଲା। ଆସିକରି ଇନୁ ମତେ କାଁ ହେଲା ଯେ ଏଣ୍ଟ୍ରି ଏଣ୍ଟ୍ରି ଦେଖୁଛୁ? କାଁ ହେଲା ଯେ ଦେଖୁଥିଲି? ହେଁ, ଶୁନ୍ ତ, ଲାଇନ୍ ମାରବାର ଯେନ୍ କଥା କହୁଛୁ କି ନି, ଏଖେନ୍ ବି ମୋର୍ ଫେସବୁକ୍ ଚେକ୍ କର, 630ଟା ଟୁକେଲ୍ ଲାଇନ୍ ଥି ଅଛନ୍, କାହାକେ ଏକ୍ସେପ୍ଟ ନିହା କରେ। 630ଟା ଟୁକେଲ୍ ଲାଇନ୍ ଥି ଥିଲେ କି ଇନ ଥିଲେ କାଣା ହେବା? ତୁଇ ଆସଲୁ ଆସଲୁ ଚେନ୍ଟା ତ ଇନ ହିଁ ଖୁଲିଛେ ନା ତୋର୍? ଚେନ୍ଟା ଖୁଲବାର ଜାଗା ନେ ଖୁଲସି ନା। It's not your business, okay? ଏ ବୁଆ, ଇଂଲିଶ ଇଂଲିଶ କହେସି। ମୁଇଁ କିସାନ ଥି ପଦେ ଉଡ଼ାବି, ଶୁନବୁ? ଏନ୍ଦେର ଏନ୍ଦେର ତେଙ୍ଗାଲ ଦାକେ କୁକାଏ ହାଦୋ। କାଣା? କାଣା ଇଂଲିଶ ଇଂଲିଶ ମତେ ଶିଖଉଛୁ? କଲେଜର ପାଠ ମତେ ଶିଖଉଛେ। ଏକ୍ସଟ୍ରା କ୍ଲାସ ମୟା ତଲେ କରସୁ କାଞ୍ଜେ ତୋର ବୟଫ୍ରେଣ୍ଡ ସାଙ୍ଗେ? ସଲାର ଖଚଲୋ ଦାଲ, ପ୍ରପୋଜ ଆଜ୍ ମାରଲେ ହଁ କହେବା କାଏ? ପଲା ରେ ବୁଢ଼ା ଆଲୁ, ତୋର ବାଗିଟା ମୋର୍ ପଛାରେ ପଡ଼ିଛନ୍ ସଖାଲୁ। ଏ ମୋର୍ ସୂର୍ଯ୍ୟମୁଖୀ, ବାନ୍ଧୁ ବେଲେ ବାନ୍ଧି ଦେ ପଛେ ରାଖି, କିନ୍ତୁ ଲାଇନ ମରା ପାଠ ମତେ ନି ଶିଖା। ଏଖେନ୍ ବି ବଜାର ଗଲି କହେଲେ ତିନଟା ଟୁକେଲ୍ ଲମେଇ ଆନବାର କାପାସିଟି ଅଛେ ପିଲାର। Shut up! ବୁଆ ଗୋ, ତୋର ଇଂଲିଶ, ହେଁ? Shut up your mouth, bend your ଥୁତନା। ତୁଇ ନି ଜାନି ମୁଇଁ କେତେ ବଡ଼ ଆଏ ଉଷ୍ମା। ହଁ କହେବୁ ବେଲେ ଘିନ୍ ଦେବି ଚଷମା। ଇଂଲିଶ ଶିଖଉଛେ।